ଆମେ ବର୍ତ୍ତମାନ ଟିକେ ଆଇନ ହାତକେ ନେମୁ ବୋଲେ ଆପଣ ଗିରଫତାର କରବେ। ତାପରେ କି ଆମକୁ ନେବେ। ବସାଇ ଦିଅନ୍, ବସାଇ ଦିଅନ୍, ଫୋନ କରିବେ। ମୋର୍ ନାଁ ହଉଛେ କୁମର ନନ୍ଦ, ଘର୍ ହଉଛେ ମୋର୍ ବାରପୁରିଆ। ଆଜ୍ ଯେନ୍ ପ୍ରତିବାଦଟା କରୁଛନ୍, କାଣା କାରଣଟା କାଣା? ଇଟା କାଣା ହେଇଛେ କି ବାପା, ସୁକତେଲ ବନ୍ଧେଇ ଯେତେବେଲେ ହେଇଛେ, ଆମର୍ ହେ ପାଖର୍ ଆଖର୍ ଗାଁ ମାନେ ସବୁ ବୁଡ଼ିରେ ଯାଇଛେ, ଯେ ବାରପୁରିଆ ଗାଁ ବି ବୁଡ଼ିରେ ଯାଇଛେ। ଆମେ ରୋଡ୍ ତଲେ ଆମକୁ ସରକାର 4-4 ଡିସମିଲ୍ ଦେଇଥିଲା, ସେ ଜାଗା ବି ବୁଡ଼ି ଯାଇଛେ। ଯେତେବେଲେ ତାର୍ ମେପ୍ ବନେଇଛନ୍, ଇମାନେ କାଣା କରିଛନ୍, ସେନେ ଆମେ 72 ଘର୍ ପାଇଛୁଁ। ଇମାନେ ତାକର୍ ମନେ ମନେ 24 ଘର୍କେ ଲେଖି ଦେଇଛନ୍, ନେଇ ବୁଡ଼ିଲା ଲୋକକେ 26 ଘର୍କେ, ଆର୍ ଇମାନେ ପଏସା ଦେଇ ଦେଇଛନ୍। ଆମେ ଯେତେବେଲେ ଇଠାନ୍କେ ଆଉଛୁଁ, ଆମକୁ ବୋଲୁଛନ୍, ତୁମର୍ କଥା ଆମେ ବୁଝି ନାଇଁ ପାରୁ, ଯାହା ହେଇଯାଇଛେ, ହେଇଯାଇଛେ। ଆଗରୁ ଯେନ୍ଟା କରିଛନ୍ ଆମେ ଦେଇପାରମୁ, ଆର୍ ପଛର୍ଟା ନାଇଁ ଦେଇପାରମୁ ବୋଲିକରି ସେମାନେ କହୁଛନ୍। ତେଣୁକରି ଆମେ ବାରମ୍ବାର ଇଠାନ୍କେ ପାଇଯିମୁ ବୋଲିକିରି ଆମେ ତ ବୁଡ଼ିରେ ଯାଇଛୁଁ, ଆର୍ ବାଧ୍ୟ ଆମେ ପାଇମୁ ଏ ବୋଲିକିରି ଆମେ ଇଟା ନର୍ଦିଛୁଁ ଆଜ୍ଞା। ହେଲେ ଆମର୍ କଥା ବି କିଛି ଇମାନେ ରକ୍ଷା ନାଇଁ କରବାର୍, କି ନେଇ ପ, କି ପାଇବ ବୋଲିକିରି ବି ଆମକୁ କିଛି ଗୁଟେ ନାଇଁ କହବାର୍। ଏ ବିଷୟକେ ନେଇକରି ଆପଣ ପ୍ରଶାସନକେ ଆଗରୁ ଜଣେଇଥିଲେ କି? ହଁ, ହଁ ଆଜ୍ଞା, ଆମେ ଥରେ କାଣା, ଦୁଇ ଦୁଇ ଥର ବି ଆମେ ଜଣେଇଛୁଁ। ସେମାନେ ବି ଆମର୍ କଥା କିଏ ବୁଝଲେ ନାଇଁ। ଆଉ ଯେନ୍ଟା ଗୁଟେ ଆସ୍ଲେ 2 ମାସ୍ ରହିକରି ଫେର୍ ପଲଉଛେ, ଫେର୍ ଗୁଟେ ଭର୍ତ୍ତି ହେଲେ ଇ କଥା ମୁଇଁ ନାଇଁ ଜାନବାର୍ ବୋଲିକିରି ଆମକୁ ଏତ୍କି ଦିନ ଇଟା ଗହଲେଇ ଦେଇଛନ୍। ଅଭିଯୋଗ ନେଇକରି ଆପଣ ଯାଇଥିଲେ? ଇଟା ଆମେ କଲେକ୍ଟରକେ ବି ଦେଇଛୁଁ, ତହସିଲକେ ଦେଇଛୁଁ, ଆର୍ ଅଫିସ୍କେ, ରୋଡ୍ ଅଫିସ୍କେ ବି ଆମେ ଦେଇଛୁଁ। ଆପଣଙ୍କୁ କାଣା ପ୍ରତିଶ୍ରୁତି ଦେଇଥିଲେ? ସେମାନେ ବୋଲିଥିଲେ, 10 ଦିନ ଭିତରେ ଆମକୁ ତମେ ହେବାର୍ ନାଇଁ ହେବାର୍ ତମକୁ ଆମେ ଶୁନେଇ ଦେମୁ ବୋଲିଥିଲେ। 10 ଦିନରଟା ଆଜ୍ଞା, ଆଦେ 2 ମାସ୍ ହେଲାନ, ଆମକୁ କିଛି ନାଇଁ କହି ବୋଲି ଆମେ ଫେର୍ ବି ଇଟା ଆଇଛୁଁ। ଆପଣଙ୍କର ଦାବି ନେଇକରି ଇନ ହରତାଲ ଆପଣ କରିଛନ୍, ଯଦି ଆପଣଙ୍କର ଦାବି ପୂରଣ ନାଇଁ ହଉଛେ, କାଣା କରିବେ? ଆଜ୍ଞା, ଆମେ ଦାବି ପୂରଣ ନାଇଁ ହେବାର୍ ତକ୍ ଏଠାନେ ଆମର୍ ଛୁଆ କୁଟୁମ୍କେ ବି ସବୁ ଆନିକରି ଏନେ ରଖମୁ। ସରକାର ଆମର୍ କଥା ଜାଣା ବୁଝବାର୍ କଥା ବୁଝବା, ଇମାନେ ତ ଅଫିସର ମାନେ କିଛି ନାଇଁ ଜାନଲେ। ସରକାରକେ ଆମେ ଆପତ୍ତି କରମୁ। ଆର୍ ଇନେ ହିଁ ଏକା ଆମେ ରହିକିରି ଆମର୍ ଛୁଆ ପିଲାକେ ଧରିକିରି ଆମେ ରନ୍ଧାବଢ଼ା କରିକିରି ଖାଇକିରି ରହେମୁ। ଇନେ ଆମେ ମରିଗଲେ ବି କିଛି ନାଇଁ ସେ। କେତେ ଜଣ ଖଣ୍ଡେ ବିସ୍ଥାପିତ ହେଇଯିବେ? କେତେ ପରିବାର ହେଇଯିବେ? ଦେଖୁନ୍ ଯେ 24 ଘର୍ ଯାଇଛନ୍ ବୁଡ଼ିରେ, ଆଉ ବାକି ଯେତେ ଆମେ 72 ଘର୍ ଥିଲୁ, ଆର୍ କେତେ ଘର୍ ରଖିଲେ ଯେ ଆପଣ ବିଚାର କରୁନ୍। 24 ଘର୍ ଯାଇଛନ୍, ସେ 26 ଘର୍ ସେମାନେ ବୁଡ଼ିରେ ନେଇଛନ୍, ନେଇ ବୁଡ଼ଲା ଲୋକକେ ନେଇଯାଇଛନ୍ ଆଜ୍ଞା। ଉପରେ ରହେଲା ଲୋକକେ ନେଇଛନ୍, ଆର୍ ଆମେ ଯେନ୍ ତଲେ ଯେତ୍କି ପାଇଛୁଁ 4-4 ଡିସମିଲ୍, ଆମକୁ ନେଇ ନେବାର୍। କାଏଁଥିଲାଗି ଏନ୍ତା ହେଇଛେ ବୋଲିକରି ଆପଣ ଭାବୁଛନ୍? ଇଟା କାଣା କରିଛନ୍, ଯେତେବେଲେ ସର୍ଭେ ହେଇଛେ, ଗାଁରେ ବୁଲି ବୁଲି ଯେନ୍ ଯେନ୍ ଲୋକମାନେ ଦେଖେଇଛନ୍ ଜାଗାମାନେ, ଯେନ୍ ଲୋକ୍ ଦେଖେଇଛେ, ସେ ଲୋକ୍ ନାଇଁ ଜାନିଥାଇ ଯେ ଇଠାନେ ଆମର୍ ଗାଁରେ ଏତେ ଲୋକ୍ ପାଇଛନ୍ ବୋଲିକରି। ସେ ପିଲା ଲୋକଟେ ନାଇଁ ଜାନଲା, ନାଇଁ ଜାନଲା। ଆର୍ ବି ଲୋକ୍ ବୃଦ୍ଧ ମାନେ ବି ଥିଲେ, ସେମାନେ ବୋଇଲେ, ଇନେ ବହୁତ ଲୋକ୍ ପାଇଛୁଁ ଆର୍ ଆମେ ଡାକି ଆନସୁଁ ବୋଇଲେ। ସେମାନେ ବୋଇଲେ ପରେ ଅଫିସର ମାନେ, ହେ, ତୁମେ ଯେତେ ଲୋକ୍ ଅଛ, ସେତେ ଲୋକ୍ ଇଠାନେ ଲେଖ, ବାକି ଲୋକକେ ଡାକବାର୍ ନାଇଁନ। ସେମାନେ ନିଜେ କହେଲେ, ଆର୍ ସେନେ ଭୁଜି ଭାତି କରିକିରି ପଟ୍ ଗୋଡ଼ ମାରିକରି ଖାଏଲେ, ଆର୍ ତାକର୍ ମନେ ମନେ ନି ବୁଡ଼ଲା ଲୋକକେ ସେମାନେ ପଏସା ମାନେ ଦେଇ ଦେଇ ସାଇଲେନ। 2-2 ଲାଖ ଟଙ୍କା ଆମେ ଦେଇକିରି ଆନୁଛୁଁ ବୋଲିକିରି ସେମାନେ ଆମକୁ ବାରମ୍ବାର କହୁଛନ୍, ତୁମେ ଯ 2 ଲାଖ ଦିଅ ଆର୍ ଆନ ବୋଲୁଛନ୍। କାହାକେ ଦଉଛ? ସିସିକେ ଦଉଛ ବୋଲୁଛନ୍। ଏ ଯେନ୍ ଷ୍ଟ୍ରାଇକ୍ କରିଛନ୍, ଆଜି ଗୋଟେ ଦିନ ଲାଗି କି ଏଟା ଆଗକେ ବି ବଢ଼ିପାରେ? ଏଟା ଆଗକେ ବହୁତ ବଢ଼ବା ତାହେଲେ ଆଜ୍ଞା। ଆମେ ତ ଛାଡ଼ୁ ନାଇଁ ଏକା, କାଏଁକିରି ସରକାର ଯେହେତୁ ଆମକୁ ଦେଇଥିଲା ବୋଲିକିରି ଆମେ ଦାବି କରୁଛୁଁ, ଆମର୍ ମନେ ମନେ ବି ନାଇଁ କରବାର୍, ସେ ସରକାର ଆମକୁ ଜାଣା କରବା କରବା, ଆପଣମାନେ ସେଟା ବୁଝିପାରବେ। ଆର୍ ଆମେ ଇଠାନେ ନି ଆମର୍ ଦାବି ପୂରଣ ହେବାର୍ ତକ୍ ଆମେ ଇଠାନୁ ଯାଉଁ ବି ନାଇଁ। ତାଙ୍କର ଅଭିଯୋଗ, ଏଇ ଯୋଉ ଆମର ଯୋଉ ଲୋୟର ସୁକତେଲ ପ୍ରୋଜେକ୍ଟ ଥିଲା, ସେଇଥିରେ ଯୋଉମାନେ ବିସ୍ଥାପିତ ହେଇଛନ୍ତି, ସେମାନେ ଯୋଉ କମ୍ପେନସେସନ କିଛି ଲୋକ ପାଇଛନ୍ତି, ବଟ୍ ଏମାନଙ୍କର ଗାଁ ହେଉଛି ବାରପଡ଼ିଆ। ତ ଏମାନେ ବି 30-40 ପରିବାର ଅଛନ୍ତି। ଏମାନେ କହୁଛନ୍ତି ଯେ ଆମର ବି ଜାଗା ଯାଇଛି, ଆମକୁ କିଛି କମ୍ପେନସେସନ ମିଳିନାହିଁ। ତ ସେଇ ବାବଦରେ ସେମାନେ ଏଠି ଆସିକି ଅଭିଯୋଗ କରିଛନ୍ତି ଆଉ। ସାର୍, କେତେଟା ପର୍ଯ୍ୟନ୍ତ ହଟିପାରିବ? ନାଇଁ, ନାଇଁ, ସେମାନେ ଏବେ ଆମେ କଥାବାର୍ତ୍ତା ହେଇଛୁ, ତହସିଲଦାର ବି ଆସିଥିଲେ, ସମସ୍ତେ ଅଧିକାରୀ ଆସିଥିଲେ। ଆସିଲା ପରେ ବି କହିଛନ୍ତି, କହିଲା ପରେ ଠିକ୍ ଅଛି, ଏଟା ତ ଯେହେତୁ ଲ୍ୟାଣ୍ଡ ମ୍ୟାଟର, ଆମେ କାହାର ଜାଗା ଅଛି ନ ଅଛି ଆମେ ପ୍ରପର ସ୍କ୍ରୁଟିନାଇଜ କରିବୁ। ଯଦି ଆପଣମାନଙ୍କର ଜାଗା ଅଛି ଏଠି ପ୍ରକୃତରେ ଯାଇଥାଏ, ନ୍ୟାଯ୍ୟ ଥିଲେ ଆପଣମାନେ ନିଶ୍ଚିତ ପାଇବେ ବୋଲି ସେ କହିକି ଯାଇଛନ୍ତି।